ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। ମୁଇଁ ବିଶେଶ୍ୱର ଜୟପୁରିଆ କହୁଛେଁ। ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ବିଜେ ଟେକ୍ ସମ୍ବଲପୁରକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ଆମେ ଜାନ୍ମା ଯେ ଆମର୍ ଆଣ୍ଡ୍ରଏଡ଼୍ ମୋବାଇଲ୍ରେ ମାନେ ଜିମେଲ୍କେ ସିଙ୍କ୍ କେନ୍ତା କରାଯିସି। ଆଉ ଯଦି ଆମେ ଆମର୍ ଆଣ୍ଡ୍ରଏଡ଼୍ ମୋବାଇଲ୍ରେ ଜିମେଲ୍କେ ସିଙ୍କ୍ କର୍ଲା, ତ ସେ ସିଙ୍କ୍ କରବାର୍ ଦ୍ୱାରା ଆମ୍କେ ଫାଇଦାଟା କାଣା କାଣା ହେସି, ସେଟା ଆମେ ଆଜି ଜାନ୍ମା। ତ ଆଜି ଆମେ ଜାନ୍ମା ଯେ ଆମର୍ ଜିମେଲ୍ ଯେନ୍ ଅଛେ, ଜିମେଲ୍ରେ ଆମେ ଆମର୍ ଜିମେଲ୍ ଆକାଉଣ୍ଟକେ କେନ୍ତା ସିଙ୍କ୍ କର୍ମା। ସେଥିର୍ ଲାଗି ଆସୁନ୍, ପହେଲେ ଆମେ ଖୁଲ୍ମା ଆମର୍ ଜିମେଲ୍। ଯେନ୍ ଆମର୍ ଆଇକନ୍ ଅଛେ ଦେଖୁଛନ୍, ମେସେଜ୍ ଜିମେଲ୍ ଆଇକନ୍, ସେ ମେସେଜ୍ ଜିମେଲ୍ ଆଇକନ୍କେ ଆମେ ପହେଲେ ଓପନ୍ କରିଦେମା। ତାର୍ପରେ ଆମର୍ ଦେଖୁଛନ୍, ଲେଫ୍ଟ କର୍ଣ୍ଣର୍ ପୁରା ଉପର୍ ଆଡ଼େ ତିନିଟା ଡଟ୍ ଅଛେ। ସେ ତିନିଟା ଡଟ୍ରେ ଆମେ ଏଟା ମେନୁ କି, ଆମେ ମେନୁ କିକେ ସିଲେକ୍ସନ୍ କର୍ମା। ମେନୁ କିକେ ସିଲେକ୍ସନ୍ କଲା ପରେ ପୁରା ତଲ୍ ଆଡ଼େ ଗୁଟେ ଅଛେ ଆମର୍ ସେଟିଂ ଅପସନ୍। ସେଟିଂ ଅପସନ୍କେ ଯିମା। ସେଟିଂ ଅପସନ୍କେ ଗଲା ପରେ ଦେଖୁଛନ୍, ଆମର୍ ତିନିଟା ଆସ୍ଲା ଏନେ ଟପିକ୍: ଜେନେରାଲ୍ ସେଟିଂ, ମୋର୍ ଇମେଲ୍ ଆଇଡି, ତାର୍ପରେ ଅଛେ ଏଡ୍ ଆକାଉଣ୍ଟ। ତ ଆମେ ମଝିର୍ ଯେ ନିଜର୍ ଇମେଲ୍ ଆଇଡି ନାଁ ଅଛେ, ସେ ଇମେଲ୍ ଆଇଡି ଉପରେ ଆମେ କ୍ଲିକ୍ କର୍ମା। ସେ ଇମେଲ୍ ଆଇଡି ଉପରେ ଆମେ କ୍ଲିକ୍ କଲା ପରେ ଇନେ ଆମେ ଦେଖମା, ଆମେ ସ୍କ୍ରୋଲିଂ କରି ତଲ୍ ଆଡ଼େ ଯିମା। ତ ତଲ୍ ଆଡ଼େ ଗଲା ପରେ ଆପଣ ଦେଖୁନ୍, ଆଦେ ସିଙ୍କ୍ ଜିମେଲ୍, ସିଙ୍କ୍ ଜିମେଲ୍ର ସାମ୍ନାରେ ଗୁଟେ ବକ୍ସ ଅଛେ, କିନ୍ତୁ ସେ ବକ୍ସଟା ଆମର୍ ଖାଲି ଅଛେ। ତ ସେ ବକ୍ସରେ ଆମକେ ରାଇଟ୍ କ୍ଲିକ୍ କରବାର୍କେ ପଡ଼ବା। ତ ଆମେ ସେ ବକ୍ସରେ ରାଇଟ୍ କ୍ଲିକ୍ଟେ କରିଦଉଁ। ସେ ବକ୍ସରେ ରାଇଟ୍ କ୍ଲିକ୍ଟେ କଲା ପରେ ଆମକେ ଦେଖବାର୍କେ ଯିବା, ଦେଖୁନ୍, ସିଙ୍କ୍ ଜିମେଲ୍ର ତଲେ ଗୁଟେ ଅଛେ Days of mail to sync, ମାନେ ସେ ଡେଜ୍ ଅଫ୍ ମେଲ୍ ଟୁ ସିଙ୍କ୍ଟା କେତେ ଦିନରେ ଥରେ ତାର୍ ମାନେ ସେ ସିଙ୍କ୍ ହେବା। ତ ସେ ଆମେ ଯେନ୍ Days of mail to sync ଜାଗାରେ ଯେନ୍ 30 ଡେଜ୍ ଅଛେ, ଆମେ ସେ 30 ଡେଜ୍କେ କମେଇ କରି, ପୁରା କମେଇ କମେଇ, ପୁରା କମେଇ କମେଇ ଆନିକରି ଆମେ ସେଟାକେ 1 ଡେଜ୍ରେ ଆମେ ସେଟାକେ ସେଭ୍ ରଖ୍ମା। 1 ଡେଜ୍ରେ Days of mail to sync ଯେନ୍ ଅଛେ, ଆମେ ସେଟାକେ ପୁରା କମେଇ କରି ଆନ୍ଲା ପରେ 1 ଡେଜ୍ରେ ଆମେ ସେଟାକେ ସେଭ୍ ରଖବାର୍ ଅଛେ। 1 ଡେଜ୍ରେ ସେଟାକେ ଆମେ ସେଭ୍ ରଖ୍ଲା ପରେ, ତାର୍ପରେ ଆମେ ତଲ୍ ଆଡ଼େ, ଉପର୍ ଆଡ଼େ ସ୍କ୍ରୋଲିଂ କରୁଁ, ଦେଖୁଁ ତା ଏଇନେ ଗୁଟେ ଅଛେ ଆମର୍ ଅପସନ୍ଟେ ମ୍ୟାନେଜ୍ ଲେଭେଲ୍। ମ୍ୟାନେଜ୍ ଲେଭେଲ୍କେ ଯିମା ଆମେ। ମ୍ୟାନେଜ୍ ଲେଭେଲ୍କେ ଗଲା ପରେ ଦେଖୁଁ ତ ଆମର୍ ଏଇନେ ଅପସନ୍ ମାନେ ଆସୁଛେ primary, social, promotion, starred, send all mail। ତ ତାର୍ପରେ ଆମେ ଇନେ ସେଟିଂ କରୁଁ, ପ୍ରାଇମେରୀକେ ଫାର୍ଷ୍ଟ ସେଟିଂ କର୍ମା। ପ୍ରାଇମେରୀକେ ସେଟିଂ କଲା ପରେ ଆମେ ସିଙ୍କ୍ ମେସେଜ୍ରେ କ୍ଲିକ୍ କର୍ମା। ସିଙ୍କ୍ ମେସେଜ୍ରେ କ୍ଲିକ୍ କଲେ ଦେଖୁଁ ତିନିଟା ଅପସନ୍ ଆସ୍ଲା, ନନ୍, ଲାଷ୍ଟ ଡେ ଆଉ ଅଲ୍। ତ ଆମକେ ମଝିର୍ ଅପସନ୍ ଲାଷ୍ଟ ଡେକେ ସିଲେକ୍ସନ୍ କରବାର୍ ଅଛେ। ଦେଖୁନ୍, ମଝିର୍ ଅପସନ୍କେ ସିଲେକ୍ସନ୍ କଲା ପରେ ଇନେ ଆମର୍ ଦେଖୁନ୍ ଗୁଟେ ଦେଖଉଛେ, ଲେଭେଲ୍ ନୋଟିଫିକେସନ୍ର ସାମ୍ନାରେ ଗୁଟେ ବକ୍ସ ଅଛେ, ସେ ବକ୍ସକେ ଆମକେ ଫିଲ୍ଅପ୍ କରବାର୍ ଅଛେ। ତାର୍ପରେ ଦେଖୁନ୍, ପୁରା ଲାଷ୍ଟରେ ଗୁଟେ ଅପସନ୍ ଅଛେ ନୋଟିଫାଏ ଫର୍ ଏଭ୍ରି ମେସେଜ୍, ସେ ଅପସନ୍କେ ଫେର୍ ଆମକେ କ୍ଲିକ୍ କରବାର୍ ଅଛେ। ଏତେ ସାରିଲା ପରେ ଆମେ ବ୍ୟାକ୍ ହେଇଯିମା। ତାର୍ପରେ ଆମକେ ଆସ୍ବା ସେକେଣ୍ଡ ଅପସନ୍ ସୋସିଆଲ୍। ସୋସିଆଲ୍ ଅପସନ୍କେ ଫେର୍ ଆମକେ ସେନ୍ତା କର୍ମା। ତାର୍ପରେ ସିଙ୍କ୍ ମେସେଜ୍ରେ ଆମେ କ୍ଲିକ୍ କର୍ମା। ଦେଖୁନ୍, ଇଟା ଫେର୍ ଆମକେ ଗୁଟେ ଅପସନ୍ ବତାଲା, ନନ୍, ଲାଷ୍ଟ ଡେ, ଅଲ୍। ତ ଆମକେ ସେ ଲାଷ୍ଟ ଡେରେ କ୍ଲିକ୍ କରବାକେ ପଡ଼ବା। ଲାଷ୍ଟ ଡେରେ କ୍ଲିକ୍ କଲା ପରେ ଦେଖୁନ୍, ସେ ଲେଭେଲ୍ ନୋଟିଫିକେସନ୍ ଶୋ କରୁଛେ। ଲେଭେଲ୍ ନୋଟିଫିକେସନ୍କେ ଆମେ କ୍ଲିକ୍ କର୍ମା ଆଉ ପୁରା ଲାଷ୍ଟରେ ନୋଟିଫାଏ ଫର୍ ଏଭ୍ରି ମେସେଜ୍ ଅଛେ, ସେ ମେସେଜ୍କେ ଆମେ କ୍ଲିକ୍ କର୍ମା। ତାର୍ପରେ ପୁଣି ବ୍ୟାକ୍ ହେଇଯିମା। ତାର୍ପରେ ଆମେ ଆସ୍ମା ପ୍ରମୋସନ୍କେ। ପ୍ରମୋସନ୍ରେ ଫେର୍ ସେଇ ସେମ୍ ପ୍ରୋସେସ୍ ୟୁଜ୍ କର୍ମା। ଦେଖୁନ୍, ତାତେ ମଝିରେ ଅପସନ୍ ଆସ୍ଲା ଲାଷ୍ଟ ଡେ, ସେଟାକେ ଆମେ ସିଲେକ୍ଟ କର୍ମା। ଲେଭେଲ୍ ନୋଟିଫିକେସନ୍ ବକ୍ସକେ ଫିଲ୍ଅପ୍ କର୍ମା। ତାର୍ପରେ ଲାଷ୍ଟ ବକ୍ସକେ ଫେର୍ ଆମେ ଫିଲ୍ଅପ୍ କର୍ମା, ପୁଣି ବ୍ୟାକ୍ ହେଇଯିମା। ତାର୍ପରେ ଆସ୍ଲା ଦେଖୁନ୍ ଆମର ଷ୍ଟାର୍ଡ ମେସେଜ୍। ଷ୍ଟାର୍ଡ ମେସେଜ୍କେ ଫେର୍ ଆମେ ସିଲେକ୍ସନ୍ କର୍ମା, ସିଙ୍କ୍ ମେସେଜ୍କେ ଓକେ କର୍ମା। ମଝିରେ ଦେଖୁନ୍, ଫେର୍ ଆସ୍ଲା ଲାଷ୍ଟ ଡେ ଅପସନ୍, ସେଟାକେ ଆମେ ସିଲେକ୍ଟ କର୍ମା। ତାର୍ପରେ ଦେଖୁନ୍, ଲେଭେଲ୍ ନୋଟିଫିକେସନ୍ରେ ଆମର୍ ରାଇଟ୍ କ୍ଲିକ୍ ଅଛେ, ନୋଟିଫାଏ ଏଭ୍ରି ମେସେଜ୍ ଫେର୍ ରାଇଟ୍ କ୍ଲିକ୍ ଅଛେ। ଏଟାକେ ଆମେ ଲେଭେଲ୍ ନୋଟିଫିକେସନ୍ ରାଇଟ୍ କ୍ଲିକ୍ କର୍ମା, ନୋଟିଫାଏ ଏଭ୍ରି ମେସେଜ୍ ଲାଷ୍ଟ ବକ୍ସରେ ଫେର୍ ଆମେ ରାଇଟ୍ କ୍ଲିକ୍ କର୍ମା, ତାର୍ପରେ ବ୍ୟାକ୍ ହେଇଯିମା। ତାର୍ପରେ ଆସ୍ଲା ଆମର୍ ସେଣ୍ଡ। ସେଣ୍ଡ ଅପସନ୍ରେ ଫେର୍ ଆମେ ଦେଖୁନ୍, ସେଇ ଲାଷ୍ଟ ଡେ କର୍ମା। ଲାଷ୍ଟ ଡେ କଲା ପରେ ଆମର ଦେଖନ୍ତୁ, ଗୁଟେ ଅପସନ୍ ଆଇଲା ଲେବେଲ୍ ନୋଟିଫିକେସନ୍। ସେ ଲେବେଲ୍ ନୋଟିଫିକେସନ୍‌କେ ଆମେ କ୍ଲିକ୍ କର୍ମା। ତାରପରେ ଆମର ଦେଖୁନ୍, ନୋଟିଫାଏ ଫର୍ ଏଭ୍ରି ମେସେଜ୍ ତଲେ ଗୁଟେ ଅପସନ୍ ଆସ୍ଲା, ସେ ଅପସନ୍‌କେ ଫେର୍ ଆମେ କ୍ଲିକ୍ କର୍ମା। ତାରପରେ ଆଉ ଗୁଟେ ଲାଷ୍ଟ ଅପସନ୍ ରହେଲା ଅଲ୍ ମେଲ୍। ଅଲ୍ ମେଲ୍‌କେ ଫେର୍ ଆମେ ସିଲେକ୍ସନ୍ କର୍ମା। ଅଲ୍ ମେଲ୍‌କେ ସିଲେକ୍ସନ୍ କଲା ପରେ ସେ ସିଙ୍କ୍ ମେସେଜ୍‌କେ ସିଲେକ୍ସନ୍ କର୍ମା। ତାରପରେ ଆମେ ମଝିର ଅପସନ୍‌ଟା ଲାଷ୍ଟ ଡେକେ ଚୁଜ୍ କର୍ମା। ତାରପରେ ଦେଖୁନ୍, ଇନେ ଆମର୍ ଲେବେଲ୍ ନୋଟିଫିକେସନ୍ ଅଛେ ବକ୍ସ, ସେଟାକେ ଫେର୍ ଆମେ କ୍ଲିକ୍ କର୍ମା। ଆଉ ଆମର୍ ନୋଟିଫାଏ ଫର୍ ଏଭ୍ରି ମେସେଜ୍‌କେ ଫେର୍ ଆମେ କ୍ଲିକ୍ କର୍ମା। ତାରପରେ ଆମର୍ ଏଥିରେ ତ ଜିମେଲ୍ ଆଇଡ଼ିର କାମଟା ହେଇଗଲା। ଏତ୍କିରେ ଆମର୍ ଜିମେଲ୍ ଆଇଡ଼ିର କାମଟା ହେଇଗଲା। ତାରପରେ ଆମେ ବ୍ୟାକ୍ ହେଇଯିମା। ବ୍ୟାକ୍ ହେଇଗଲା ପରେ ଆମେ ଯିମା ସେଟିଂକେ, ସେଟିଂକେ ଯିମା। ବ୍ୟାକ୍ ହେଇଗଲା ପରେ ଆମେ ସେଟିଂକେ ଯିମା। ସେଟିଂକେ ଗଲା ପରେ ଆମର ଏନେ ଗୋଟେ ଅପସନ୍ ଅଛେ ଆକାଉଣ୍ଟ। ଆକାଉଣ୍ଟ ଅପସନ୍‌କେ ଆମେ ସିଲେକ୍ସନ୍ କର୍ମା। ଆକାଉଣ୍ଟ ଅପସନ୍‌କେ ସିଲେକ୍ସନ୍ କଲା ପରେ ଦେଖୁନ୍ ତ, ଫାର୍ଷ୍ଟ ଉପର ଅଛେ ଗୁଗଲ୍ ଆକାଉଣ୍ଟ। ସେ ଗୁଗଲ୍ ଆକାଉଣ୍ଟକେ ଆମେ ସିଲେକ୍ସନ୍ କର୍ମା। ତାରପରେ ଦେଖୁନ୍, ରାଇଟ୍ କର୍ଣ୍ଣର ଉପରେ ପୁରା ଅଛେ ଗୋଟେ ମୋର୍ ଅପସନ୍। ମୋର୍ ଅପସନ୍‌କେ ଗଲା। ତାରପରେ ଆମେ ଇନ ସେ ସିଙ୍କ୍ ନାଉ, ସେ ସିଙ୍କ୍ ନାଉ ଅପସନ୍‌କେ ଆମେ ସିଲେକ୍ସନ୍ କର୍ମା। ସିଙ୍କ୍ ନାଉ ଅପସନ୍‌କେ ସିଲେକ୍ସନ୍ କଲା ପରେ ଆପଣ ଦେଖୁନ୍, ଇନେ ଆମର sync app data, sync calendar, sync Chrome, sync contacts, sync Drive, sync Gmail, sync Google Feed data, sync Google Play Movie and TV, sync Google Play Music, sync people details, ଇ ସବୁ ଯେତେଟା ଆମର୍ ତାର୍ ମାନେ ସିଙ୍କ୍ କରାବାର୍ ଲାଗି କହିଛେ। ଦେଖୁନ୍, ସେ ଅଟୋମେଟିକ୍ ଅପଡ଼େଟ୍ ହେଇ ହେଇ, ସବୁ ଅଟୋମେଟିକ୍ ଅପଡ଼େଟ୍ ହେଇ ହେଇ, ସମସ୍ତେ ଗୁଟେ ପରେ ଗୁଟେ ଆପ୍ ସବୁ ଅପଡ଼େଟ୍ ହେଇ ହେଇ। ଦେଖୁନ୍, ଏବେ ସମୟ ହେଇଛେ, ଦେଖୁନ୍, ମୋର୍ ସ୍କ୍ରିନ୍‌ରେ ଟାଇମ୍ 10:24 କହୁଛେ। ତ ସେଇ 10:24ରେ ସବୁ ତାର୍ ମାନେ ଦେଖୁନ୍, ସେଇ ସେମ୍ ଟାଇମ୍‌ରେ ସେମାନେ ସମସ୍ତେ ସିଙ୍କ୍ ହେଇଗଲେ। ଇ ସବୁ ଯେତେଟା ତାର୍ ମାନେ ଆମର୍ ଆପ୍ ଡାଟା ଅଛେ, କ୍ୟାଲେଣ୍ଡର ଅଛେ, କ୍ରୋମ୍ ଅଛେ, କଣ୍ଟାକ୍ଟ ଅଛେ, ଡ୍ରାଇଭ୍ ଅଛେ, ଜିମେଲ୍ ଅଛେ, ଗୁଗଲ୍ ଫିଡ୍ ଡାଟା ଅଛେ, ତ ଏଇ ସବୁ ସିଙ୍କ୍ ହେଇଗଲେ। ଇଏ ମାନେ ସିଙ୍କ୍ ହେଇଗଲା ପରେ ଆମେ ଜାନିପାର୍ଲା ଯେ ଆମର୍ ଯେତେଟା ଡାଟା ଅଛେ ସବୁ ସିଙ୍କ୍ ହେଇଯାଉଛେ। ଏ ସବୁ ସିଙ୍କ୍ ହେଇ ଗଲା ପରେ ଆମର୍ ମୋବାଇଲ୍‌ରେ ଯେନ୍ ସବୁ ଫେର୍ ଆପ୍ ଅଛେ, ସେଟା ସ୍ମୁଥଲି ଚାଲବା। ଆଉ ଆମେ ସେ ସବୁ ସ୍ମୁଥଲି ଚାଲବା। ଆମର୍ ଇମେଲ୍, ଆମେ ଯେନ୍ ଇମେଲ୍ ଦେଇକରି ଆମର୍ ଫୋନ୍‌ରେ ଆକାଉଣ୍ଟ ବନେଇଛୁଁ, ସେ ଇମେଲ୍‌ରେ ଆମର୍ କୌଣସି ମେସେଜ୍ ଫେର୍ ତାର୍ ମାନେ ଅଟକିକରି ନି ରହେ। ଆମର୍ ଯେନ୍ ଜରୁରୀ ଇମେଲ୍ କି କେନ୍ ସାଙ୍ଗସାଥି ପାଖକୁ ଯେନ୍‌ଟା ଫେର୍ ଆସ୍ବାର୍ କଥା, ଆମର୍ ସବୁ ଟାଇମ୍ ଟୁ ଟାଇମ୍ ଆସ୍ବା। ବାକି ସବୁ ଡ୍ରାଇଭ୍, କଣ୍ଟାକ୍ଟସ୍, ଆମର୍ ଯେନ୍ ସବୁ ନାଁ ଗାଁ, ମ୍ୟୁଜିକ୍, କୌଣସି ଜିନିଷ୍‌ର ଭୁଲ୍ ମାନେ କେନ୍ସିନ ଅସୁବିଧା ସୁବିଧା ନାଇଁ ରହେ। ଆଉ ଆମର୍ ମୋବାଇଲ୍‌ଟା ଫେର୍ ଭଲ୍ ଭାବେ ଚାଲ୍ବା, ସବୁ ଡାଟା ଆମେ ଭଲ୍ ଭାବେ ପାଇପାର୍ମା। ଆମର୍ କ୍ୟାଲେଣ୍ଡରର ଡାଟା, କ୍ରୋମ୍‌ର ଡାଟା, କଣ୍ଟାକ୍ଟ ଡାଟା, ସବୁ ଜିନିଷ୍ ଆମ୍‌କେ ଭଲ୍ ଭାବେ ଚଲ୍ବା ଆଉ ଆମର୍ ମାନେ ମୋବାଇଲ୍‌ଟା ଭଲ୍ ଭାବେ ପୁରା ସ୍ମୁଥଲି ଅପରେଟ୍ ହେଇପାର୍ବା। ତ ଇ ବିଷୟରେ ମୁଇଁ ଆପଣମାନଙ୍କୁ ଇଟା କହେବାର୍ ଲାଗି ଚାହୁଁଥିଲି, ଇଟା କହେଲି। ଯଦି ଇ ସବୁ ବିଷୟରେ ଆପଣଙ୍କର ଆଉ ଫେର୍ ଅଧିକା କିଛି ଜାନବାର୍ ଅଛେ ବୋଲେ ଆପଣ ମତେ କମେଣ୍ଟ ସେକ୍ସନ୍‌ରେ କମେଣ୍ଟ କରିପାରନ୍। ଆପଣଙ୍କର ଯେନ୍‌ଟା ଅସୁବିଧା ସୁବିଧା ରହେବା, ସେଟା ମୁଇଁ ଆପଣଙ୍କର ସମାଧାନ କରବାର୍ ଲାଗି ଚେଷ୍ଟା କରବି। ମୁଇଁ ଆପଣଙ୍କୁ ମୋର୍ ନମ୍ବର୍ ଫେର୍ ଦେବି, ନମ୍ବର୍ ଦେଲେ ଆପଣ ମତେ ଯୋଗାଯୋଗ କରି ସେଟା ଫେର୍ ବୁଝିପାରନ୍। ଠିକ୍ ଅଛେ। ତ ଯଦି ଆପଣଙ୍କୁ ଏ ଭିଡ଼ିଓଟା ଭଲ୍ ଲାଗଲା ହେଲେ ଆପଣ ଗୁଟେ ଲାଇକ୍ କରବେ, ଆଉ ଗୁଟେ ସେୟାର୍ ଫେର୍ କରବେ ନିଜର୍ ସାଙ୍ଗସାଥି ମାନକେ, ସେମାନେ ଫେର୍ ସେଟା ଜାନିପାରିଲେ ବହୁତ ଉପକୃତ ହେବେ। ଆଉ ଯଦି ଆପଣ ଏବେ ତକ୍ ମୋର୍ ଚ୍ୟାନେଲ୍‌ଟାକେ ସବସ୍କ୍ରାଇବ୍ ନି କରେ ବୋଲେ ସବସ୍କ୍ରାଇବ୍ କରବେ ବୋଲିକି ମୁଇଁ ଆପଣଙ୍କୁ ଅନୁରୋଧ କରୁଛେଁ। ଆଜ୍ଞା, ନମସ୍କାର।